ର ଭାଇ ର, ଚିନ୍ତା ନାଇଁ କର, ମୁଇଁ ଆନି ଦେଉଛେଁ, ଯେନ ହେଲେ ମାଗି କରି ଖାଇବାରଟା। ଏ ଦେଖ ତ ରେ ଦେଖ, ସେ ଦୁହିଟା ଆଉଛନ୍, ଲାଗମା କେଁ ଦୁହି ପଟକୁ? ହଁ, ଲାଗମା ଯେ, ଆସି ଦେ, ଆସି ଦେ। ଦେଖ ତ ରେ, ତାର ମା ବୁଆକେ ମରବାର୍ 6 ମାସ୍ ନାଇଁ ହେବାର୍ ଆଉ ବୁଲୁଛନ୍ ଯେ। କେନ୍ତା ବୁଲୁଛନ୍ ଦେଖ ନା, ମାଗି ଯାଚି କରି ଖାଉଛନ୍। ଆ ଦେଖ ରେ, କେନ୍ତା ବୁଲୁଛନ୍ ଯେ ଦୁହି ବେ। ଯେନ୍ତା କଲେ ହେଲେ ଚାଲ୍ କାମ୍ ଧାମ୍ କେ ଖୁସ୍ମି। କାମ୍ ଧାମ୍ ମିଲବା କେଁ ହୋ ଆଜ୍ଞା? କାଁ କାମ୍ କରବ? ଯେ କାମ୍ ହେଲେ। ମୋର୍ ନ କାମ୍ ଧାମ୍ ତ ହେନ୍ତା ନାଇଁ ନ। ଗ୍ୟାସ୍ ସିଲିଣ୍ଡର ଅଛି, ଉଠେଇ ପାରବ ବୋଲେ ଦେଖ। ହଁ। କରିପାରବ? ହଁ। ବହୁତ ଓଜନ ରହେସି ହୋ। ହଁ, ଯେନ୍ତା ହେଲେ କୋସିସ୍ କରମି ହୋ। କରବ? ଦିନକ 100 ଟଙ୍କା ମିଲବା। କରିପାରବ? କରିପାରମି। କରିପାରବ? ବୋଲେ ପଛଆଡ଼େ ବସ ସେ। ନିଅ, ତମର ସିଲିଣ୍ଡର ନିଅ, ସିଲିଣ୍ଡର ଅଛେ। ସିଲିଣ୍ଡର ନିଅ। ପଇସା ଦିଅ, ସିଲିଣ୍ଡର ନିଅ, ଖାଲିଟା ଦିଅ। ଖାଲିଟା ଦିଅ। କେତେ ପଇସା? 970 ଟଙ୍କା। 970 ଟଙ୍କା ଦିଅ। ସାନ, ସାନ। ହଁ ଦାଦା। ହଁ, ହଁ। ଏ ଯେ ତୋର ବହି ନେ। ହଁ ଦାଦା। ଏ କାଁ ବହି କହୁଥିଲୁ ଦେଖ ତ, ତୋର ବହି ତୁଇ ପାଇଲୁ। ଇ ବହି ଦାଦା, ଇ ବହି ହିଁ ହେ, ଇଟା ହିଁ କହୁଥିଲି ମୁଇଁ ଦାଦା। ଠିକ୍ ଅଛେ, ତ ଏଟା ତୁଇ ପାଇଲୁ, ହଁ। ଭଲସେ ପଢ଼ା ଲିଖା କର, ହେଁ? ହଁ ଦାଦା। ହଁ, ଭଲସେ ପଢ଼ା ଲିଖା କର। Thank you ଦାଦା। ହଁ, ମୁଇଁ ଯାଉଛେଁ କାମ କରି, ହଁ, ମାଲିକ ଖୋଜୁଥିବେ ବୋ ମତେ। ହଁ। ହେଁ, ଜଲଦି ପଲେଇ ଆସି। ହଁ ଦାଦା, ଠିକ୍ ଅଛେ। ହଡ଼ବଡ଼ି ଅଛେ, ହେଁ? ହଁ। ମୁଇଁ ହିଁ ପଢ଼ୁଛେଁ ଦାଦା। ହଁ, ହଁ, ଠିକ୍ ଅଛେ। ଆଉ ଦା, ଜୁହାର। ଆର୍ ଭାଇ, ଭଲ୍ ଅଛୁ କେଁ? ଭଲ୍ ଦା, ସବୁ ଭଲ୍। ଆର୍ କାଣା ହାଲ୍ ଚାଲ୍ କହ ଭାଇ? ସବୁ ଠିକ୍ ଚାଲିଛେ ଦା, ସବୁ ତମର କୃପାରୁ। ହଁ ଭାଇ, ହଁ। ଠିକ୍ ଚାଲିଛେ। କେନ୍ତା କେନ୍ତା ହେଲା ତୋର ଏକ୍ଜାମ୍ ଫେକ୍ଜାମ୍, କାଣା ଥିଲା, କେନ୍ତା? ଏକ୍ଜାମ୍ ଭଲ୍ ହେଲା ଦା। ତମେ ଯେନ୍ ନା ବତେଇଥିଲ କେଁ? ହଁ ଭାଇ। +3 ଯେନ୍ ନା ବତେଇଥିଲ କେଁ, ଯେନ୍ ଯେନ୍ଟା ପଢ଼ବୁ ବୋଇଲ, ସବୁ ଘୋଷି ଦେଇଥିଲି। ସବୁ ଆସଲା? ହଁ, ଇଥର ପୁରା ଏକ ନମ୍ବର ହେଇଛେ। ଏକ ନମ୍ବର ଭାଇ, ଏକ ନମ୍ବର। ଇଟା ମୋର୍ ଭାଇ ରେ, ଇଟା ହିଁ ମୋର୍ ଭାଇ ଏ। ଫାର୍ଷ୍ଟ କ୍ଲାସ୍ ଆସବା ତ? ଆସବା ତ, ସିଓର ଆସବା। ହଁ, ଠିକ୍, ଠିକ୍ ଭାଇ, ଠିକ୍। ଆଉ ଦା, ତମେ ଯେନ୍ ଜବ୍ ପ୍ରିପାରେସନ୍ ଲାଗି କାଣା କାଣା? ହଁ ଭାଇ, ଏକ୍ଜାମ୍ଟା ତ ଦେଇଛେଁ, ରେଜଲ୍ଟକେ ୱେଟିଂ କରୁଛେଁ, କାଣା ହେବା। ଆଉ ପାର୍ଟନର ମାନେ, ସୋର୍ ପାଇଲ କି ନି? କାଣା ବୋ? ମୋର୍ ଆଜି ରେଜଲ୍ଟ ବାହାରଲା, ମୋର୍ ଜବ୍ ହେଇଗଲା ଭାଇ ମାନେ। ହଁ। ସିଓର ଭାଇ, ଆଜି ମୋର୍ ଜବ୍ ହେଇଗଲା। ବହୁତ ଖୁସି ଅଛେଁ ଆଜି। କ୍ଲିୟର କଲୁ? କ୍ଲିୟର ହେଇଗଲା ଆଜି। ବେଲେ ଏଜ୍ ପାର୍ଟି? Sure, sure, sure. ଆଜି ପୁରା ପାର୍ଟି ସିଓର। ପାର୍ଟି ହେ ତ? ପୁରା ଫୁଲ୍ ପାର୍ଟି ହେବା। ଫୁଲ୍ କି କାଣା ମୁଇଁ ତ ନାଇଁ ଜାନି, ବାକି ଯେନ୍ଟା କହବ ପୁରା ହେଟା ହିଁ ହେବା। ବେଲେ ଆଜ୍ ଘେସିଲା ବଲ। ପୁରା ଘେସିବା। ଆଜ୍ ମାନଲ ଘେସିଲା। ଓକେ, ଓକେ, ପାର୍ଟନର ମାନେ, ଓକେ। ଓକେ, ଓକେ ଭାଇ। ହଁ, ପଇସା, ଆଜ୍ ପଇସା କମାନି ହେଲା, ଆମର୍ ଭାଇକେ ବି କେତେ କେତେ ପଠେଇଦେମି। ପ୍ୟାଣ୍ଟଟେ ଘିନ୍ମି ବୋଲି ଭାବିଛେଁ, ପ୍ୟାଣ୍ଟ ଖଣ୍ଡେ ଘିନିଥିତି ବୋଲେ ଠିକ୍ ହେଇଥିତା। ଚଲୋ, କିଛି କଥା ନି, ଆର ମାସେ ଘିନ୍ମା, କିନ୍ତୁ ମୋର୍ ଭାଇର ପଢ଼ାରେ କିଛି ଅସୁବିଧା ହେବାର କଥା ନାଇଁ। ହଁ, ମୁଇଁ ଯେନ୍ତା କହେବେ ମୋର୍ ଭାଇ, ମୋର୍ ଭାଇ ଯେନ୍ତା ଚାକିରି ପାଏବା। ଦାଦା। ହଁ। ମୁଇଁ ଏକ୍ଜାମ୍ ପାସ୍ କରିଗଲି ଦାଦା, ମୋର୍ ଜବ୍ ହେଇଗଲା। ହେଇଗଲା? ହଁ ଦାଦା, ମୋର୍ ଜବ୍ ହେଇଗଲା ଦାଦା। ହଁ, ଜବ୍ ହେଇଗଲା? ହଁ ଦାଦା, ମୋର୍ ଜବ୍ ହେଇଗଲା। ବହୁତ ବଢ଼ିଆ, ବହୁତ ବଢ଼ିଆ। କହ ଭାଇ, କାଣା ଦରକାର ତୋତେ? ଦାଦା। ହଁ। ଯେହେତୁ ଜବ୍ ହେଇଗଲା, ମୋର୍ ସାଙ୍ଗମାନେ କହୁଛନ୍ କି ସେମାନେ ଭୁଜି କର୍ମା ବୋଲିକରି, ତାର୍ ଖର୍ଚ୍ଚଟା ମତେ ଦେବା। ଓହୋ, ହେତେ କଥା। ହଁ ଦାଦା। ଏ ଦେ, ଆଜି ପଇସା ପାଇଛେ ଠିକ୍ ଟାଇମରେ। ନେଇ ଯା, ଯା, ତୋର୍ ସାଙ୍ଗେ ସାଙ୍ଗେ ଖାଇବୁ ଯା। ଯା, ଯା, ଯା। ଓକେ, ବହୁତ ବଢ଼ିଆ। ଶୁନ୍, ଆଉ ଗୁଟେ କଥା। ଆମର୍ 20 ତାରିଖ ନୂଆଖାଇ ହେ। ହଁ ଦାଦା। ଆସିଯିବୁ, ହେଁ, ଲେଟ୍ ନା କରିବୁ। ହଁ ଦାଦା। ଆଉ କେତେ ଦିନ ରହଲା? ଆଉ 1.5 ମାସ ଖଣ୍ଡେ ରହଲା। ହଁ ଦାଦା। ହେଲା, ଆଉ 1.5 ମାସ ଖଣ୍ଡେ କଲା, ହେଲା, ଆସିଯିବୁ। 20 ତାରିଖ ନୂଆଖାଇ ହେ, ଆମର୍ ପୂର୍ବପୁରୁଷର ମନ ଶାନ୍ତି ହେବା, ନା ମିଷ୍ଟେକ୍ କରିବୁ, ହେଁ? ହଁ ଦାଦା। ଠିକ୍ ଅଛେ, ହେଁ? ଠିକ୍ ଅଛେ ଦାଦା। ଯା, ଏନ୍ଜୟ କରିବୁ, ଯା। ଆସୁଛେ ଦାଦା। ହଁ। ଯାହା ହେଲେ ଭଲ୍ ହେଲା ରେ ଭାଇ ରେ, ମୋର୍ ଏଥର ଛାତିଟା ଚଉଡ଼ା ହେଇଗଲା। ଆଜି ମୋର୍ ମନ୍ ନାଇଁ, ଆଜି ମୋର୍ ବି ସାଙ୍ଗମାନକୁ ଯାଏମି, କହେମି, ସତ୍ ହେମି। ସେଟା ମତେ ବାନୁଥିଲେ ଲୋକ୍। ସେ ଛୁଆ ବେଲର୍ କଥା ମୁଇଁ ଭୁଲି ନା ପାରବାର୍। ଏନ୍ ହସିଥିଲା ସେ ଚେତୁ, ଆଜି ମୁଇଁ ଭୁଲି ନା ପାରବାର୍ ଚେତୁର୍ କଥା। ଆରେ ବାଃ! ଠିକ୍ ଜାନିଯିବ। ହେଲା। ଆଉ ଗୁଟେ ଗୁନା। ହେ ନା ପିଏ ଜିରି। ନା ପିଏ? ହଁ। ପାଟି ଦଉଛୁ, ନା ପିଏ। ପିଆମା ଚାଲ୍ ହେତାକେ। ବଡ଼୍ ମନୁଷ୍ ହେଲାନ ନେ। ପିଆମା ହେତାକେ। ପିଆମା ନେ? ଆଜ୍ ଯେନ୍ତା ହେଲେ ବି ପିଆମା। ଯେନ୍ତା। କେଭେ ତ ନା ପିଏ। ନା। ଆଜ୍ ସିଓର ପିଇବା। ହଁ। ଦେଖ ସେ ଭାଇ, ବନଉଛେଁ 3 ନମ୍ବରଟା। ବନା। ପିଆମା ଆଜ୍। ପିଆମା ରେ ପାଗଲ୍ ହେଲୁ କେଁ? ପିଆମା ଆର୍ ହେତାକେ ଉଣ୍ଡଲେଇ କରି ବଟାମା। ଖୁଟି ଜାମ୍ କର୍ମା, ଚିନ୍ତା କେନ୍ କରୁଛୁ, ବନା। କମ୍ ଦବୁ, ନିଶା ହେଇଯିବ। ର ରେ, ହେତାକେ ଡାକୁଁ, ପିମା। ହଁ, ଠିକ୍ କରୁଛୁ, ଡାକ୍, ଡାକ୍। ଆସୁନ୍ ସାର୍, ଚାକରି ପାଇଲା ପରେ ପାର୍ଟି ତୁମର୍ ଆଡ଼ୁ ବେଲେ ହେବା। ଦେଖ ଭାଇମାନେ, ତୁମେ ତ ଜାନିଛ ମୁଇଁ କେଭେ ନାଇଁ ପିଏ, ନାଇଁ ପିଇ ପାରେ ଭାଇମାନେ, ମାଫ୍ କରବ ମତେ। ଏ ଚାକରି ପାଇଲୁ ବୋଲି ଘମଣ୍ଡ ବଢ଼ିଗଲା କେଁ? ଆମର୍ ସାଙ୍ଗେ ନା ପିଏ ବୋଲଛୁ। ଏକ ନମ୍ବର ଭାଇ, ଠିକ୍ କହୁଛୁ। ଇଟା ଗୁଟେ ଭଲ୍ ପିଇବାର୍ କେ ପଡ଼ବା। ତୁଇ ମଗାବୁ ଆର୍ ତୋର୍ ପାର୍ଟି ଏ, ତୁଇ ନା ପିଇବୁ? ହେଁ? ଇଟା କାଣା ଆମକୁ ସେଟା ଫୁକଟିଆ ଭାବି ନେଇଯୁ ଆର୍ ଆମକୁ ଇଟା ଟିକେ ଦେଇ ନେଇଯୁ। ତୁଇ ନା ପିଇବୁ ବେଲେ ଆମେ ତୋର୍ ସାଙ୍ଗେ ସାଙ୍ଗ ସାଥି ବି ନା। ଶୁନେ ଭାଇ, ମୁଇଁ ତୋତେ କଥାଟେ କହୁଛେଁ। ମଦ୍ ଥଲେ ପିଇ ଦେଖ୍, ଦୁନିଆ କେତେ ରଙ୍ଗୀନ୍ ଲାଗ୍ସି ଦେଖବୁ। ମଦ୍ ଅନ୍ଦର୍, ଫିଲିଙ୍ଗସ୍ ବାହାର୍। ପୁରା ରଙ୍ଗୀନ୍ ଦୁନିଆକେ ପଲେଇ ଯାଇଛେଁ। ଘାଏ ଲାଗି ଆକାଶେ ଉଡ଼ବୁ, ହେଲା। ଖାଲି ପିଇଗଲି ଦେଖ୍। ତୁଇ ବିନା ଏରୋପ୍ଲେନ୍ ବସିକରି ଉଡ଼ୁଥିବୁ। ଓକେ। ଏତ୍କି ଭଲ୍ ଲାଗ୍ସି, ଜାନିଛୁ? ମଦର୍ ମହେମା କାହାକେ କହେମା, ଯେ ପିଇଲା ସେ ଜାନଲା। ଦେଖ ଭାଇମାନେ, ତୁମେ ତ ଜାନିଛ, ମୁଇଁ ତ କେଭେ ନାଇଁ ପିଏ। ଯଦି ପିଇଦେମି ତାହେଲେ ମୋର୍ ଦାଦା ଜାନଲେ ମତେ ବହୁତ ଖରାପ ଭାବବା ଭାଇମାନେ। ପ୍ଲିଜ୍, ମତେ ମାଫ୍ କରିଦିଅ। ନାଇଁ ପିଇ ପାରେ ଭାଇମାନେ। ତୁଇ ଯେନ୍ଟା ବି କହୁଛୁ, ରାଇଟ୍ କହୁଛୁ ଭାଇ, ଲେକିନ୍ ତତେ ଆଜ୍ ପିଇବାର୍ ପଡ଼ବା। ମତେ ପିଇବାର୍ ପଡ଼ବା। ସାଙ୍ଗ ସାଥି ଲାଗି ଆଜ୍ ଦିନେ ପି। ଦିନେ ପିଇ ଦେ, ଦିନେ। ଧର୍, ମୋର୍ ଭାଇ ପରେ ଧର୍। ଦେ, ଦେ, ଭଲସେ ଦେ। ଦେଖ ସେ ଭାଇମାନେ, ତୁମେ କହୁଛ ବୋଇଲେ ଆଜି ପିଇ ଦଉଛେଁ। ଧର୍, ପିଇନେ ଭାଇ, ପିଇନେ। ଖାଲି ନାକେ ନିଶ୍ୱାସ ନା ନେବୁ, ଏକ ସାହସ ନୁ ପିଇନେ। ତୁମେ କହୁଛ ବୋଇଲେ ଦେଖ ଭାଇମାନେ, ପିଇ ଦଉଛେଁ, କିଛି ହେଲେ ଟିକେ ଦେଖବ। ପି, ଥରେ ପିଇ ଗଲି ଦେଖ, ପିଇ ଗଲି ଥରେ ଦେଖ ଖାଲି କେନ୍ତା ଲାଗ୍ସି ଯେ। ପିଇ ନ, ପିଇଲେ ଭଲସେ ଜାନବୁ। ଆର୍ ଥରେ ଚେସ୍ କର୍ମା ନ ଭାଇମାନେ, ନା ଚେସ୍ କର୍ମା। ଚାଲ, ନା, ଚେସ୍ ନା, ଚେସ୍ କର୍ମା। ଚେସ୍ କରବାର୍ ମାନେ କାଣା ଜାନିଛ? ନା ଜାନି ଭାଇ, କାଣା? ଠଟା ଠୁଟି ହେଲେ ପ୍ୟାର୍ ବଢ଼ସି, ଜାନିଛୁ? ଠିକ୍ ଅଛେ। ହଁ। ପ୍ୟାର୍ ବଢ଼ବା। ପ୍ୟାର୍ ବଢ଼ବା। ମଦ୍ ଲ ଦୋସ୍ତି ଯେତ୍କି ଗେହଲା ନା, କାଣା କହେମି ଅଲକ। ତୁଇ ଭାଇ ସେ ଜିନିଷଟା ମୁଇଁ ତଲେ ତୁମର ଜହ ନା ଜାନି ପାରେ ଦାଦା। ହେଁ? ହେଥିର୍ ଲାଗି ତ ଆଜ୍ ଜାନବାର୍ ଲାଗି ତୋତେ ପିଇ କହୁଛୁଁ ବୋ। ତୁଇ ଆଜ୍ ଜାନବୁ, ଭଲସେ ଜାନବୁ। ଚିନ୍ତା ନାଇଁ କର୍, ଜାନବୁ ବେଲେ ଜାନବୁ। ଫାଲତୁ କାମ୍ ମାନେ କେନ୍ତା କରସୁ ରେ? ମୋର୍ ଭାଇ ସାଙ୍ଗେ ଅଛେ, ପିମା ତିନି ଜଣ, ପିମା ଆଲୁ। ପିମା, ପିମା, ମୁଇଁ ବି ପିଉଛେଁ, ମୁଇଁ ବି ପିଉଛେଁ। ଆର୍ ମାନଲ କିଏ? ବଜାମା ବି ଆଜ୍, ମାନଲ ଘେସିଲବା ଆଜ୍। ଚାଲ। କହିଥିଲି ମାନଲ ଘେସିଲବା ବୋଲି। ଆଉ ତୁଇ ଫେର୍ ସାଥ୍ ନାଇଁ ଦେବୁ ବୋଲେ ମାନଲ କେନ୍ତା ଘେସିଲବା ରେ? ଓକେ ପାର୍ଟନର। ହଁ, ଚାଲ। ଚାଲ, ଚାଲ, ଚାଲ। ସୁରକେ ନ ମାର୍। ମୋର୍ ଛାତି ତ ପୁରା ଜଲିଗଲାନ ଦାଦା। ଆର୍ ଘାଏ ଯୋଉ ସୁକୁନ୍ ମିଲିଯିବା, ସୁକୁନ୍। ଫୁଲ୍ ମଜା। ହଁ। ୟାର ସାଙ୍ଗଟେ ପଟେଇଛୁ ୟାର। ପୁରା ବଲି କା ବକରା ହେ। ଯେନ୍ଟା କହିଲେ ସେଟା କରୁଛେ ୟାର। ମୋର୍ ସାଙ୍ଗେ ନାଇଁ ରେ ଭାଇ, ମୋର୍ ସାଙ୍ଗେ। ଲେକିନ୍ କାଁ କରବୁ ଭାଇ, ଗୁଟେ ଅସୁବିଧା ହେଇଯାଉଛେ। କାଣା ରେ? ତାର୍ ଦଦା ଟିକେ ଛେକି ନଉଛେ ତ। ହେଁ? ତାର୍ ଦଦାର୍ ଚିନ୍ତା ନାଇଁ କର୍, ସବୁଥିର୍ ଉଷ ଅଛେ, ତୋର୍ ପାସେ ଅଛେ, ସେଟା ତୁଇ ବିଚାର୍ କରିପାରବୁ। ବେଲେ ମୋର୍ ଦିମାଗ୍ ଟିକେ ଲଗାଲେ ଯାଇକି। ଶକ୍ତି, ମୋର୍ ଦିମାଗ୍ ଟିକେ ନାଇଁ କିନିଲାଲେ। ଆରେ ଦିମାଗ୍ ବାହାଲୁ, କେନ୍ ଝୁଡ଼ିକେ କେନ୍ ଚାଲା ଫିକଲେ କାମ୍ ଦେବା ଯେ ଶକ୍ତି ଭଲସେ ଜାନିଛେ। ଚିନ୍ତା ନାଇଁ କର୍, ଆମର୍ କହେ କହେ ମାନବା, ଆମର୍ ବୁଲେ ବୁଲେ ଚଲବା। ଜାନିଛୁ ଭାଇ, ପଢ଼ିଛେ, ମାନୁଛେଁ, ହେଲା, ଲେକିନ୍ ବାହାଲିଆ ନଲେଜ୍ ନାଇନ, ଯେନ୍ଟା କି ଆମେ ଖୁଟ୍ ଖୁଟ୍ କଲି ଭଲିଛେ ଆମନେ, ହେଲା। ଆଜ୍ ଦେଖୁଥା, ତାର୍ ଦଦା ଆଉ ତାହାକେ କେନ୍ ଫାନେ ପକାମି ଯେ ଭଲସେ ଜିନିଏ, ବୁଦ୍ଧି ଚଲି ସାରିଲା। ଓକେ ଭାଇ, ଓକେ। ଠିକ୍ ଅଛେ ତ? ଓକେ। ନୂଆଖାଇ ତ ପାଖକେ ପଲେଇ ଆଏଲାନ। ମୋର୍ ଦାଦା ତ ମୋର୍ ଲାଗି ବହୁତ କିଛି କରିଦେଇଛେ, ମୁଇଁ ବି ତାର୍ ଲାଗି କିଛି କରବାକେ ପଡ଼ବା। ଭାବୁଛେଁ ଆଜ୍ ଭଲ୍ ଡ୍ରେସ୍ ସାରେ ମୋର୍ ଦାଦା ଲାଗି କିଣିକରି ନେଇଯିମି। ଆର୍ ନୂଆଖାଇରେ ସବୁ ସରଞ୍ଜାମ ବାହାର କରି କରି ନେଇଯିମି। ଆଉ ଦୋସ୍ତ? ହଁ ଭାଇମାନେ, ଆସ୍ଲ। କେନ୍ତା, ଭଲ୍ ଅଛୁ? ଆସ ରେ, ଏକ ନମ୍ବର ଭାଇ, ଏକ ନମ୍ବର। ବସ ରେ ଭାଇମାନେ, ବସ, ବସ। ବସ୍ମା, ବସ୍ମା। ବସ୍ମା ଯେ। ଆର୍ କାଁ କରୁଛୁ ଭାଇ, ଇନୁ ବସିଗଲି? କାଣା ବୋ ଭାଇ, ଦେଖୁଛୁ ତ, ନୂଆଖାଇ ବି ପାସ୍କେ ପଲେଇ ଆଏଲାନ। ହଁ, ହେଟା ତ ହେ। ଦାଦା ବି ମୋର୍ ଲାଗି ବହୁତ କିଛି କରିଦିଛେ, ତାର୍ ଲାଗି ବି ତ କିଛି କରବାକେ ପଡ଼ବା ନା। ଭକୁଆ ହେଲୁ କେଁ ରେ? ଦେଖ ତ, ଭକୁଆ ବାଗିର୍ କାମ୍ ମାନେ କଲି ବସଲା। ତୋରଟା ପହେଲା ଦେଖ, ତୁଇ କେନ୍ତା କରବୁ ଯେ? ଆରେ ଭାଇ, ସେ ତ ମୋର୍ ଦାଦା ହେ ନା। ହଁ, ହେଲା ଯେ, ତୋର୍ ଦାଦା ମୁଇଁ ବି ବୁଝୁଛେଁ ଯେ, ତତେ ଦେଖଲେ ଭାଇ, ତୋରଟା ପହେଲା ଦେଖ, ତୋର୍ ଦାଦା କାମ୍ ଧାମ୍ ନା କରୁଛେ, ଗ୍ୟାସ୍ ଫେସ୍ ଜାଲୁ ନା। ତୋର୍ କଥା ବୁଝୁଛେଁ ଭାଇ, ବୁଝୁଛେଁ ଦେଖ। ଫେର୍ ଭି ଦେଖ ଭାଇ, ମୋର୍ ଲାଗି ମୋର୍ ଦାଦା ବହୁତ କିଛି କରିଦିଛେ ଭାଇ। ଆଜ୍ ତାର୍ ଲାଗି ବୋଲିକରି ଆଜ୍ ଏନ୍ତା ବଡ଼୍ ମନୁଷ୍ଟେ ହେଇପାରିଛେ। ହେଲେ ଭକୁଆ, ପୂଜା ତୋର୍ ହସିଲତ୍ ନାଇଁ ଜାନବାର୍ ତାଲ୍ ଭାଇ, ତୁଇ ତୋତେ କହୁଛେଁ, ହେଥିର୍ ଲାଗି ପହଲା ତୋର୍ ଚିନ୍ତା କର୍। ଭକୁଆ ନାଇଁ ବନ୍। ତୋର୍ଟା ଆଘୁ ବୁଝ୍, ତାପରୁ ତୋର୍ ଦାଦାକେ ଦେଖବୁ, ହେଲା? ତୁଇ ବି ଠିକ୍ କହୁଛୁ ଯେ ଭାଇ। ହେଲେ ବି ଭାଇ ଭାବି ଦେଖ, ମୋର୍ ଦାଦା ମୋର୍ ଲାଗି ଏତ୍କି କିଛି କରିଦେଇଛେ। ଆରେ ଭାୟା, ତୋର୍ ଦାଦା ଏନ୍ ହେମାଲି କରୁଛେ, ଜାନବା, ତୋର୍ ସାଙ୍ଗେ ଆଉ ଲେନ୍ ଦେନ୍ ନାଇଁ ଲଗେ ଭାଇ। ସତ୍ କହୁଛେ ରେ ଭାଇ, ପୁରା ଏକୁରେଟ୍ କହୁଛେ, ଜାନିଛୁ। ଯଦି ତୋର୍ ଦାଦାର୍ ଷ୍ଟାଟସ୍ ଆର୍ ତୋର୍ ଷ୍ଟାଟସ୍ ଦେଖିଦେଲା ବେଲେ କିନି, ମା ହାନ୍ ତୋର୍ ଘର୍ ଦୁଆର୍ ଦେଖିଦେଲା ବେଲେ କିନି, ସେ ଆର୍ ତୋତେ ପଚରା ବି ନାଇଁ ରେ ଭାଇ। ତୁଇ ଜହ ନା ଭାବ୍, ହେଲା, ମୁଇଁ ଅଛେଁ ତୋର୍ ସାଙ୍ଗେ। ତୁଇ ଜହ ନା ଭାବ୍, ମୁଇଁ ତୋତେ ବୁଦ୍ଧି ବତାମି, ହେନ୍ତା ହେନ୍ତା କରବୁ, ପୁରା ହାସିଲ୍ କରବୁ, ହେଲା, ନା ଭାବ୍। ଅତକା ନା ଭାବବୁ ତ, ଅଛେଁ ରେ ଭାଇ, ମୁଇଁ ତୋର୍ ସାଙ୍ଗେ ଅଛେଁ, ହେଲା, ଜହ ନା ଭାବ୍। ଠିକ୍ ଅଛେ ଭାଇ, ତୁମେ ବି ଠିକ୍ କହୁଛ ରେ ଭାଇ। ହଁ, ହେଥିର୍ ଲାଗି ତୋର୍ଟା ପହଲା ଚିନ୍ତା କର୍। ଆର୍ ଯେନ୍ ନୂଆଖାଇକେ ପ୍ୟାଣ୍ଟ ସାର୍ଟ ବୋଲଛୁ କିନି, ଗୁଟେ କାମ୍ କର, ଲୁଙ୍ଗି ବି ତ ଖଣେ ଦେଇଦେଲେ ଚଲବାର୍ ଭାଇ। ଇଆଡ଼େ ଫେର୍ ତୋତେ ଡ୍ରେସ୍ଟେ ମାଗିଛେ, କେନ୍ତା କରବୁ? ଇଏ ଅଯଥା ଭକୁଆ ହଉଛେ ବୋ। ଠିକ୍ କହୁଛ ଭାଇମାନେ, ଆକ୍ଚୁଆଲି। ପଢ଼ା ଲିଖା ଏତ୍କି କରିଛେ, ଆରୁ ଦେଖ ତ କେନ୍ କେନ୍ ଆର୍ ଭାବୁଛେ ଯେ। ବର୍ଷା ଏମାନେ ଛାଡ଼ିକରି ପଲେଇଛେ ମାନେ। ହଁ, ଆଉ ତୋର୍ ସାଙ୍ଗେ ଲେନ୍ ଦେନ୍ ନା ରଖିଲେ ଭାଇ। ତୁମେମାନେ ଠିକ୍ କହୁଛ ଭାଇ, ତୁମର କଥା ହିଁ ମାନବି। ତୋତେ ତ କହୁଛୁ ବୋ ଆମେ ବେଲଛୁ। ଏ ଭକୁଆ ଅଛୁ ଆମେ ସାଙ୍ଗେ, ନା ଘବଲା, ହେଲା। ଠିକ୍ ଅଛେ ଭାଇମାନେ, ଆଜ୍ ତୁମର କଥା ହିଁ ମାନବି। ହଁ ଭାଇ, କେନ୍ତା କରୁଛୁ ନୂଆଖାଇ କିଆ? ହେଁ? ଆସବାର୍ ନାଇନ? କାଁ କରି ଭାଇ ଆସବାର୍ ନାଇନ? ତୋର୍ କାମ୍ ଅଛେ? ହେଁ? ଛୁଟି ମିଲସି କେଁ ଯେ ଭାଇ, ତମର୍ ଚାକିରି ବାକିରି ଛୁଟି ମିଲସି ନା? ତୁଇ ଆନ ମୋ ଭାଇ। ନା, ବହୁତ ଦିନ ହେଲା ନା ଦେଖବାର୍ ଭାଇ। ବହୁତ ଦିନ ହେଲା ନା ଦେଖବାର୍ ଭାଇ, ମତେ କେନ୍ତା କେନ୍ତା ଲାଗୁଛେ। ସେ ମୋବାଇଲ୍ ତ ଦେଖି ବି ନା, କାଁ କରସନ୍, ନାହେଲେ ମୁଇଁ ଦେଖତି ତତେ। ତୁଇ ଯେନ୍ତା ହୋ ଆମର୍ ଭାଇ। ହ୍ୟାଲୋ, ଏ ସେ ଆମର୍ ସାଙ୍ଗ୍ ଆକ୍ସିଡେଣ୍ଟ ହେଇଯାଇଛେ ରେ ଭାଇ। ଫୋନ୍ ଆସିଥିଲା, ଯିମା ଯୁଁ। ତୋର୍ କାମ୍ ଅଛେ? ମୋର୍ ଭି କାମ୍ ଅଛେ ଯେ ରେ, ଗାଡ଼ି ତ ତୋର୍ନୁ ଅଛେ, ମୁଇଁ ଚାଲ୍ତେଲ୍ କେନ୍ତା ଯିମି ହେତ୍କି ଦୂର୍? ହଉ, ଠିକ୍ ଅଛେ, ନାଇଁ ଯାଉନ। ତୁଇ ଯିବୁ ବେଲେ ଯିବୁ। ହଁ, ଥେଇ ଦେ, ମୁଇଁ ବି ନାଇଁ ଜାନ। ଯଦି ତୋତେ ପଚରାବା କି ନି, ତୁଇ କହେବୁ ମୁଇଁ ନାଇଁ ଜାନି ବୋଲି, ହେଲା? ହେତ୍କି କହିଦେବୁ ଖାଲି, ହଁ, ବସ୍ ସରିଗଲା କଥା, ଥେଇ ଦେ। ଏଇ ଏନା ହସ୍ପିଟାଲ ଫସ୍ପିଟାଲ ଇହାନି ଯିବୁ ବୋଲି କିଏ କାଟବା ହେତ୍କି ଚକ୍କର? ମୁଇଁ ନାଇଁ ଯାଏ। ଥେଇ ଦେ। କରବା ଜାଣା କରବା, କରବା ନ। ପଚରାଲେ ମତେ, ନାଇଁ ଜାନଲି ବୋଲ। ଆଉ କାଣା? ନାଇଁ ଜାନଲି ବୋଇଲେ ତ ହେଲା। ଯିବାର୍ ନାଇଁ ନ। ନାଇଁ ରେ ବୁଆ, ମତେ ଯିବାର୍ ନାଇଁ ନ। ଇହାନି ହସ୍ପିଟାଲ କେସ୍, ପଇସା ପତର୍ ଅତକା ଖର୍ଚ୍ଚା ବଲଚା, ଯିବାର୍ ନାଇନ। କିଏ ଇହାନି ମୁଇଁ ନାଇଁ ଜାନି ଘାଏର୍ ଲାଗି। ମତେ ଯିବାର୍ ନାଇନ, ସେଟା ଗୁଟେ ଫେର୍ ଫୋନ୍ କରୁଛେ ମତେ। ଠିକ୍ ଅଛେ, ମୁଇଁ ନାଇଁ ଯାଏଁ। ଇ ପେସେଣ୍ଟକେ କିଏ ଆନିଛ ବାବୁ? ମୁଇଁ ଆନିଛେଁ। ତୁମେ ଆନିଛ? ହଁ। ତାହାକେ ବ୍ଲଡ଼ ଲାଗ୍ବା। ଅଧା ଘଣ୍ଟା ଭିତରେ ଯଦି ବ୍ଲଡ଼ ନାଇଁ ଆନଲେ, ମୁଇଁ ବି କହି ନାଇଁ ପାରେ କାଣା ହେବା। ଯେ ମୁଇଁ ନାଇଁ ଚିହ୍ନି ନା, ହେଲା ଖାଲି ଆକ୍ସିଡେଣ୍ଟ ହେଇଥିଲା, ଧରି କରି ଆନିଛେଁ। ହେନ୍ତେ? ହଁ। ତ ତାର୍ କିଏ ଅଛେ, ତାହାକୁ ଡାକ। ମୁଇଁ ନାଇଁ ଚିହ୍ନି। ଦେଖ, କଲ୍ ଫଲ୍ କର, ଫୋନ୍ ଫାନ୍ କର, ଯୋଗାଯୋଗ କର। ହଁ, ଠିକ୍ ଅଛି। ଆଉ ତାହାକୁ ଆନ ଟିକେ, ହେଁ? ଆଉ ଫୋନ୍ଟା ହେଲା। ହ୍ୟାଲୋ। ହଁ, ସେ ତୁମର ଭାଇ ଆକ୍ସିଡେଣ୍ଟ ହେଇଯାଇଛେ। ମୋର୍ ଭାଇ ଆକ୍ସିଡେଣ୍ଟ ହେଇଯାଇଛେ? କେନ? ହେଁ? ରୋଡ଼େ ଆକ୍ସିଡେଣ୍ଟ ହେଇଛେ ମୋର୍ ଭାଇ? ମୋର୍ ଭାଇକେ କାଣା ହେଇଯାଇଥିଲା ଦେଖ। ଏଟା ନେ, ଔଷଧ ନେ ଖା, ହେଁ? ଆଉ ଜଲଦି ଭଲ୍ ହେବୁ, ହେଁ? ଡକ୍ଟର କହିଛନ୍ତି ଜଲଦି ଭଲ୍ ହେଇଯିବୁ। ତ ଖା, ଖା, ଖାଇନି, ଖାଇନି, ଖାଇନି। ହଁ? ହଁ ରେ। ଠିକ୍ ଅଛି, ଠିକ୍ ଅଛି, ଦେ, ଗ୍ଲାସ୍ ମତେ ଦେ। ଯାହାର କଥା ମାନିକରି ଆଜ୍ ମୋର୍ ଦାଦାକେ ଛାଡ଼ି ଦେଇଥିଲି, ସେ ମୋର୍ ସାଙ୍ଗେ ଅଛେ। ଯାହାକେ ଭରସା କରିଥିଲି, ସେ ଆଜ୍ ମୋର୍ ଏତ୍କି ବଡ଼୍ ଦୁର୍ଘଟଣା ହେଇ ସାରିଲା ପରେ ବି ନା ଆସ୍ଲେ। ଆଜ୍ ଯଦି ମୋର୍ ଦାଦା ନାଇଁ ଥିତେ, ତାହେଲେ ମୋର୍ ଅବସ୍ଥା କାଣା ହେଇଥିତା କିଏ ଜାନେ। ଯାହା ହେଲେ ବି ନିଜରଟା ନିଜର।